Hello friends, welcome back to my new vlog. ତ ଆଜିର୍ ଭ୍ଲଗ୍ ବନାବାର ମାନେ ହେଲା କାଣା ଯଦି ଜାନିଥିବେ ଥମ୍ବନେଲ୍ ଦେଖି କରି। ତ ଆଗକେ ଯିମା ଚାଲ ଫ୍ରେଣ୍ଡ ମାନକର୍ ସାଙ୍ଗେ। ସୋ ଫାଇନାଲି ଧନୁ ଯାତ୍ରା ପହଞ୍ଚି ସାରିଛୁଁ। ଆଗକେ ଫୁଲ୍ ମସ୍ତି କର୍ମା ଚାଲ। ମୀନା ବଜାର ସବୁ କିଛି ଅଛି। ଇଆଡ଼କେ ବ୍ରେକ୍ ଡ୍ୟାନ୍ସ ଅଛେ, ଚାଲ ଦେଖି ଯିମା। ବ୍ରେକ୍ ଡ୍ୟାନ୍ସ କେନ୍ତା ଚାଲୁଛେ ଦେଖ। ମତେ ବି ବସବାର୍ ଲାଗି ଇଚ୍ଛା ଲାଗଲା ନା। ଚାଲ, ବହୁତ ଭିଡ଼ ଅଛନ୍, କାଣା କର୍ମୁ? ଇଆଡ଼ରୁ ବୁଲି କରି ଆସଲି, ବସମା। ଆଉ ଇଆଡ଼କେ ଇଟା କାଣା କହେସନ୍, ଆକାଶ ଦୁଲି। ଇଟା ବି ଟିକେଟ୍ 50 ଟଙ୍କା ହୋ। ଆଉ ବହୁତ କିଛି ଦେଖାମି, ଚାଲ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ। ଛୁଆମାନେ କିନ୍ଦ୍ରସନ୍ ଏଥି। ଦେଖି ପାରୁଥିବେ, ଇଆଡ଼େ ଟାଟୁ କାଟା ଯାଉଛି। ତ ଅପେରାର ଏଇଟା ପ୍ରବେଶ କରବା ଜାଗା, ସ୍ୱାଗତମ୍। ଚାଲ ଯିମା ଭିତରକେ, ଟିକେ ବୁଲି କରି ଆସମା। ତ ଇ ଲେଗେ ଅପେରା ହେବା, ତ ଟିକେଟ୍ ବୁକ୍ ମାନେ କରାଯିବା, ଟେବୁଲ୍ ମାନେ ଦେଖୁଥିବେ। ଇଟା ଷ୍ଟେଜ୍ ଅପେରାର। ତ ବାହାରକେ ଯିମା ଇହାଦେ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ କଂସ ମହାରାଜ ଆସୁଛନ୍। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ, ସବୁ କିଛି ଦେଖାମି, କେନ୍ତା ସ୍ୱାଗତମ୍ କରାଯାଉଛି ଦେଖ। କଂସ ମହାରାଜର ଗାଡ଼ି ଇହାଦେ ଆସୁଛି। ତ ଭିତରେ ଇ କଂସ ମହାରାଜ ଅଛନ୍। ତ ଇଟା କାଣା ଦେଖି ପାରୁଥିବେ ଟ୍ରେନ୍। ତ ଆଜ୍ ଆମେ ଟ୍ରେନ୍ ବସବାକେ ଯାଉଛନ୍ ଧର୍ମ ଟ୍ରେନ୍। ଟ୍ରେନ୍ ବସବେ, ଦୁଇଟା ଟିକେଟ୍। ଟ୍ରେନ୍, ଟ୍ରେନ୍ 50 ରୁପି, 100 ଟଙ୍କା। ଏ ବାଜା ଧର ନ ଦେଖାଯା। ତ ଟିକେଟ୍ କାଟୁଛେ, ଦେଖି ପାରୁଥିବେ। ତ ଟ୍ରେନ୍ ଚାଲୁ ହେଇଗଲା, ଧର୍ମଲ ବସିଛନ୍। ଚାଲ, ଆମେ ବି ଇହାଦେ ବ୍ରେକ୍ ଡ୍ୟାନ୍ସ ବସବା କାଜେ ଯିମି। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ, ଆଗକେ ସବୁ କିଛି ଦେଖାମି। ତ ଇହାଦେ ମୁଇଁ ବି ଟିକେଟ୍ କାଟି ଯିମି ଆଉ ବ୍ରେକ୍ ଡ୍ୟାନ୍ସ ବସମି। ଇ ଲେଖେ ଟିକେଟ୍ କଟା ଯାଏସି, ଦେଖି ପାରୁଥିବେ। ଆଉ ଇଟା ମାନେ ମୋର୍ ସାଙ୍ଗ ମାନେ ବସିଛନ୍ ଦୁଇ ଜଣ। ମୁଇଁ ବି ଯିମି ଇହାଦେ। ଇଟା ମୋର୍ ଫ୍ରେଣ୍ଡସ୍ ମାନେ, ହାଏ କରିଦିଅ, ହାଏ। ଡ୍ୟାନ୍ସରେ ବସମା ଇହାଦେ। ମୋର୍ ମୋବାଇଲ୍ ସେ ବିଭିନ୍ନ ବ୍ରେକ୍ ଡ୍ୟାନ୍ସରେ ଇହାଦେ ବସମା, ଟିକେଟ୍ କାଟି କରି ପୁରା ରେଡି। ମଜା ଇହାଦେ ଦେଖି ପାରୁଥିବେ। ଏତେ ଭିଡ଼ ଅଛନ୍ କହ। Hello guys. ତ ମୋର୍ ଲାଇଫରେ ପହେଲା ବସୁଛେଁ ବ୍ରେକ୍ ଡ୍ୟାନ୍ସ, ବହୁତ ଡର ଲାଗୁଛେ ବି। ଲାଇଫରେ ଇଟା ପହେଲା ବସିଛେଁ ଭାଇ, ବହୁତ ଡର ଲାଗୁଛେ ମା। ଇଟା ମୋର୍ ପହେଲା ବ୍ରେକ୍ ଡ୍ୟାନ୍ସ ବସିଛେଁ। ସୁରୁ ଭଞ୍ଜା ବି ବହୁତ ଥଣ୍ଡା ଲାଗୁଛେ। ବେଶୀ ଥର ବସିଛନ୍, ମୁଇଁ ତ ପହେଲା, ବହୁତ ଡର ଲାଗୁଛେ। ଏ ବୁଆ, ଚାଲୁ ହେଇଗଲା, ଚାଲୁ ହେଇଗଲା। ଏ ସୁରୁ ଭଞ୍ଜା। ଏ ମରିଗନି ରେ ବୁଆ। No, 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 no. କେନ୍ତା ଲାଗଲା ମହା ମୁସ୍କିଲ ହୋ। ତ ଆମେ ବ୍ରେକ୍ ଡ୍ୟାନ୍ସ ବସି ସାରନୁ। ଆମର ଦୁଇ ଜଣ ଆଗେ ବସିନୁ। ହ୍ୟାଲୋ ଭାଇ। ତମର 10 ମାସ 10 ଦିନ ଗର୍ଭେ ବହି। ତ ମନୋଜ ଦାଦାକେ ଦେଖି ପାରୁଥିବେ, କେନ୍ତା ଲାଗୁଛେ ମନୋଜ ଦା? ଭଲ୍ ଲାଗୁଛେ ଦା, ପୁରା ମଜା ମଜଲିସ୍ କରୁଛୁ, ପୁରା ଏକ ନମ୍ବର ଜବରଦସ୍ତ। ଆଉ କେନ୍ତା ଲାଗଲା କହିଦିଅ ଇଆଡ଼କେ। ପୁରା ଭଲ୍ ଲାଗଲା ଆଜ୍ଞା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ, ଆଗକେ ଫୁଲ୍ ମସ୍ତି କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗିତା ତ ଲାଇକ୍ କମେଣ୍ଟ ଜରୁର କରବେ, ଆଉ ଚ୍ୟାନେଲ୍‌କେ ନୂଆ ଆସନ୍ ତ ସବସ୍କ୍ରାଇବ୍ କରିଦେବେ। ମୋର୍ ଭିଡ଼ିଓଟା ଏତ୍କି ଏଣ୍ଡ କରୁଛେଁ।